ଇନ କଡ଼ି କାରଖାନା ଥାଇକରି କଟିକିଆ ମାନେ ଇନ ଆସିକି ଚାକିରି କରୁଛନ୍, ଆମର ପିଲା ଦାଦନ ଯାଉଛନ୍। କଥା ଇହାଦେ କହିଲେ କି ପାଣ୍ଡେ ସରକାର ବୋଲି କହିଲେ, ସେ ପାଣ୍ଡେ ସରକାର କିଏ, ତାଙ୍କର ଭୂମିକା କାଣା ଏଇ ଜାଗାରେ? ଯୁବକ ମାନେ ବି ଅଛନ୍, ଯେତେ ଖଟିଖିଆ ଲୋକ ମାନେ ବି ଅଛନ୍, ସବେ ଜାନି ଗଲେନ ଯେ କୋଶଲ ହେଲେ ଆମକେ କାଣା ଫାଇଦା ହେବା ଆର୍ ଆମର କାଣା ଉନ୍ନତି ହେବା ବୋଲିକରି। ଭୟଙ୍କର ଆନ୍ଦୋଳନ ଯାହା ବି ଜାଣା ହେବା, ସେଟା ରାଜ୍ୟ ସରକାର ଆଉ କେନ୍ଦ୍ର ସରକାର ସେଟା ଦାୟୀ ରହିବେ। ନିଜର ଭାଷାର ଉନ୍ନତି, ନିଜର ଅଞ୍ଚଳର ଉନ୍ନତି ହେବା ବୋଲିକରି ମନୋଜ ମିଶ୍ର ଯେନ୍ ପଦଯାତ୍ରା କରିଛନ୍ ନୃସିଂହନାଥନୁ ଆରମ୍ଭ କରିକରି ସୁନ୍ଦରଗଡ଼ ତକ୍, ସେହି ପଦଯାତ୍ରାଟା ଇହାଦେ ବଲାଙ୍ଗୀରରେ ପହଞ୍ଚିଛେ। ଆଉ ବଲାଙ୍ଗୀରର ଭିନ୍ ଭିନ୍ ରାଜନୀତିକ ଆଜ୍ଞା ମାନେ, ଯେନ୍ତା କି ବଲାଙ୍ଗୀର ବିଧାୟକ ନରସିଂହ ମିଶ୍ର ଆଜ୍ଞା, ଲୁସିଙ୍ଗା ବିଧାୟକ ମୁକେଶ ମହାଲିଙ୍ଗ ଆଜ୍ଞା, ସେମାନକେ ସ୍ୱାଗତ କରିଛନ୍, ସମର୍ଥନ ବି ଦେଇଛନ୍। ଇ ଉପରେ ତାଙ୍କର ସାଙ୍ଗେ ଯେନ୍ ସାମିଲ ହେଇଛନ୍ କୋଶଲ ସେନା ହଉନ୍, ଭାଷା ପ୍ରତି ଭଲ ପାଇବାର ଲୋକମାନେ, ତାଙ୍କର ସାଙ୍ଗେ ସିଧାସଳଖ କଥା ହେମା। ଇହାଦେ ଇ ଜାଗାରେ ଆଜ୍ଞା ମାନେ ଅଛନ୍, କାଣା କହେବେ କି ଗୁଟେ ପଦଯାତ୍ରା ଚାଲିଛେ, ସେଟା ଭାଷାକେ ନେଇକରି ଆଉ ନିଜର ଅଞ୍ଚଳର ଉନ୍ନତିକେ ନେଇକରି, ଆପଣଙ୍କର ପରିଚୟ ଟିକେ ଦେବେ। ମୋର୍ ନାଁ ଇନ୍ଦ୍ରମଣି ସାହୁ, କୋଶଲ ସେନା। ଆମେ ଇ ଭାଷାର ହଉଛେ ଆମର୍ ରାଜ୍ୟର ଲାଗି ଇଟା ବହୁତ ଦିନ ଆମେ ଆନ୍ଦୋଳନ କରି ଆଇଛୁଁ। ଆମେ ଆମର୍ ଯେନ୍ଟା ମାଁ ନୁ ଯେନ୍ ଭାଷାଟା ଶିଖିଛୁଁ, ଆମର୍ ଭାଷାରେ ଆମକେ ପଢ଼ି ନାଇଁ ଦେବାର୍, ଆମର୍ ଭାଷାରେ ଆମକେ ଲେଖି ନାଇଁ ଦେବାର୍, ଆମର୍ ଭାଷାରେ ଆମର୍ ଯାତ୍ରା ପର୍ବ କିଛି କରି ନାଇଁ ଦେବାର୍। ସବୁକେ ସେମାନେ, ଆମେ ନାଇଁ କରବାର୍ ବିରୋଧ, ସେମାନେ କରୁଛନ୍। ଯେହେତୁ ଆମର୍ ଅଞ୍ଚଳର ଭାଷାକେ ନେମା କି କଥାବାର୍ତ୍ତାକେ ନେମା କି ଆମର୍ ଯାତ୍ରାକେ, ଇହାଦେ ବରଗଡ଼ ଧନୁଯାତ୍ରା ବି ଆପଣମାନେ ଦେଖିଥିବେ, ଆମର୍ ଯାତ୍ରା ବି ଆମର୍ ଭାଷାରେ କରି ନାଇଁ ଦେବାର୍। ହେଥିର୍ ଲାଗି ସବୁ ଆମର୍ ଚାଷୀ ନୁ ନେଇକରି ସବୁଥି ସମସ୍ୟା ଗୁଟେ ହିଁ, ଅଲଗ୍ କୋଶଲ ରାଜ୍ୟ ଦାବି। ଅଲଗ୍ କୋଶଲ ରାଜ୍ୟ ଦାବି ହେଲେ ଆମର୍ ଯେନ୍ ଆମର୍ ଅଞ୍ଚଳରେ କପା ହେଇପାରୁଛେ ଆଜ୍ଞା, ଲେକିନ୍ ତାମିଲନାଡୁରେ କପା ହେଇ ନାଇଁ ପାରବାର୍। ସୂତା ଫ୍ୟାକ୍ଟରୀ, ସୂତା କାରଖାନା, ବେନିୟମ କମ୍ପାନୀ ହେଇପାରୁଛେ। ଆମର୍ ଇନେ ଯେହେତୁ କପା ବାହାରୁଛେ, ତାମିଲନାଡୁ ହେନ୍ତା ହଜାରେଟା କମ୍ପାନୀ ଆମର୍ ଅଞ୍ଚଳରେ ହେଇପାରବା। ଇ ଦାଦନ ସମସ୍ୟା କାଁ ହେଲା ଯେ ହଉଛେ? ଇ ଅବହେଳିତ ଆମର୍ ଅଞ୍ଚଳରେ ଦେଖୁନ୍ ଆଜ୍ଞା, ସବୁ ଅଛେ, ଲେକିନ୍ ଆମର୍ ଓଡ଼ିଶା ସରକାର ଅଞ୍ଚଳର ଲୋକ ବହୁତ ସମୟ ଧରିକରି ଦାବି କରି ଆସିଛନ୍, ଅଭିଯୋଗ କରି ଆସିଛନ୍ କି ମାନେ ସରକାର ବୈମାତୃ ମନୋଭାବ ରଖିଛନ୍ ବୋଲିକରି ବାର ବାର ଅଭିଯୋଗ କରୁଛନ୍। ଇ ଉପରେ କାଣା କହେବେ? ହେଟା ତ ଆପଣ ଜାନିଛନ୍, ସରକାର ହିଁ ସବୁବେଲେ ପଶ୍ଚିମ ଓଡ଼ିଶାର ଯେତେ ଲୋକ ଅଛନ୍, ମରିଗଲା ସାଙ୍ଗେ ସମାନ ଦେଖୁଛନ୍, ଲେକିନ୍ ସରକାର ତାକର୍ ଆଖି ଦେଖୁଛନ୍, ତାକର୍ କାନେ ଶୁନୁଛନ୍, ଲେକିନ୍ ପଶ୍ଚିମ ଓଡ଼ିଶା ପଛୁଆ ଅଞ୍ଚଳ ହେଇକରି ସବୁବେଲେ କହୁ ବୋଲିକରି ଭାବୁଛନ୍। ଆମର୍ ଅଞ୍ଚଳର ଯେହେତୁ 18-17 ବରଷ ନି ହେଲା, ଛୁଆମାନେ ବି ଦାଦନ ଖଟି ଯିବାର୍ ଲାଗି ତିଆର ହଉଛନ୍, ବିଟେକ୍ ପିଲା ବି ଦାଦନ ଖଟି ଯାଉଛନ୍, ଡିପ୍ଲୋମା ଇଞ୍ଜିନିୟରିଂ ପିଲା ବି ଦାଦନ ଖଟି ଯାଇଛନ୍। ଯେହେତୁ ହୀରାକୁଦ ଆମର୍ ଅଞ୍ଚଳରେ ଅଛେ, ଆମର୍ ଯେତେ ଷ୍ଟୁଡେଣ୍ଟ ଅଛନ୍, ଇଲେକ୍ଟ୍ରିକାଲ ଇଞ୍ଜିନିୟରିଂ ଷ୍ଟୁଡେଣ୍ଟ, ଯଦି ଜବ୍ କରମୁ ବୋଲିକରି ଚାହିଁବେ ବେଲେ ସବୁନେ ଜବ୍ ପାଇବେ। ସରକାର ଆମର୍ ଲାଷ୍ଟକେ ଆମର୍ ଟାଟା କମ୍ପାନୀକେ ବି ବିକି ଦେଲାନ, ଯେତେ ଖଣି ଖାଦାନ ଅଛେ ସବୁ ଲୁଟ୍ ହଉଛେ। ହେଥିର୍ ଲାଗି ଆଗାମୀ ଦିନରେ ଯେତେ ଯୁବକ ମାନେ ବି ଅଛନ୍, ଯେତେ ଖଟିଖିଆ ଲୋକ ମାନେ ବି ଅଛନ୍, ସବେ ଜାନି ଗଲେନ ଯେ କୋଶଲ ହେଲେ ଆମକେ କାଣା ଫାଇଦା ହେବା ଆର୍ ଆମର୍ କାଣା ଉନ୍ନତି ହେବା ବୋଲିକରି। ଆଉ ଗୁଟେ କଥା କହେମି, ସରକାର ମେଡିକାଲ କ୍ଷେତ୍ରରେ ହଜାର ହଜାର ଲୋକକେ ମାରୁଛନ୍ ଆର୍ କୋଟି କୋଟି ଲୋକକେ ମାରୁଛନ୍, ଲେକିନ୍ ସେଟାକେ କିଏ ଧ୍ୟାନ ନାଇଁ ଦେବା। ଲେକିନ୍ ହସ୍ପିଟାଲକେ ଗଲେ ମରିଗଲା ବୋଲୁଛନ୍, ଲେକିନ୍ ଆସବା ହଜାର ହଜାର କିଲୋମିଟରରୁ ବଲାଙ୍ଗୀର, ବଲାଙ୍ଗୀରରୁ ଟ୍ରାନ୍ସଫର କରିଦେବେ ବୁର୍ଲା, ବୁର୍ଲାରୁ ଟ୍ରାନ୍ସଫର କରିଦେବେ ଆମର ଭୁବନେଶ୍ୱର। ଯେହେତୁ ଆମର ପଶ୍ଚିମ ଓଡ଼ିଶାରେ କୋଶଲ ହେଲା ବେଲେ ସବୁଥିର୍ ମେଡିକାଲ ହେଇପାରବା। ଆର୍ ଯେତେ ଲୋକ ବି ବେକାରୀ ଅଛନ୍, ବିଟେକ୍ ପିଲାମାନେ, ଷ୍ଟୁଡେଣ୍ଟ ପିଲାମାନକେ କହୁଛେଁ, ଏବେ ବି ଦେଖିଥିବେ ନ୍ୟୁଜ୍‌କେ, ଯେନ୍ ଆମର୍ ଓଡ଼ିଶା ଯେନ୍ କରୁଛନ୍ ସରକାର, ତାକର୍ ଆଡଭର୍ଟାଇଜ ମାନେ କଲେଜକେ କଲେଜ, ସ୍କୁଲକେ ସ୍କୁଲ ଚଲେଇଛନ୍। ଆମର୍ ଅଞ୍ଚଳର ପିଲାମାନେ ବି ଜାନି ଗଲେନ ଯେ ଆମେ ବିଟେକ୍ ଫିଟେକ୍ କଲେ ବି ଚାକିରି ନାଇଁ ପାଉଁ, ଦାଦନ ସମସ୍ୟା ଜାରି ରହେବା ବୋଲି ସେମାନେ ବି ଆଗକେ ବାହାରିଲେନ। ଆର୍ ଇଟା କୋଶଲ ଆନ୍ଦୋଳନ ମୁଡ଼ ଟେକିଛେ, ଲିଷ୍ଟ ଅଛେ, ଆର୍ ଇଟା ହେବାର୍ ଲାଗି ବହୁତ ସମୟ ନାଇନ, ସମୟ ପଲେଇ ଆସଲାନ। ଛତ୍ରୀ ସାହୁ, କେଏମଏମ୍ ର ଜଣେ ସଦସ୍ୟ ହେ। ଦେଖୁନ୍, ବିଗତ ଦିନ ମାନକେ ବହୁତ ଆନ୍ଦୋଳନ ହେଇଛେ, କିନ୍ତୁ ଇ ସ୍ୱାଭିମାନ ଯାତ୍ରା, ଇ ଭାଷା, ମାନେ କୋଶଲି ସମ୍ବଲପୁରୀ ଭାଷା ଯେନ୍ ସ୍ୱାଭିମାନ ଯାତ୍ରା, ଏଟା ଗୁଟେ ବହୁତ ମାନେ ଓଡ଼ିଶା ସରକାରକେ ଆଉ କଟିକିଆ ସରକାରକେ, ପାଣ୍ଡିଆନ ସରକାରକେ ପ୍ରଭାବ ପକାବା ନିଶ୍ଚିତ ଭାବେ। କାଁ କରି ଆମେ ଆମର ଯେତେବେଲେ ଗଙ୍ଗାଧର ମେହେର କବି କହିଛନ୍, "ଉଚ୍ଚ ହେବା ପାଇଁ କର ଯେବେ ଆଶା, ଉଚ୍ଚ କର ତେବେ ନିଜ ମାତୃଭାଷା।" ଯେହେତୁ ଆମର ମାତୃଭାଷା ସମ୍ବଲପୁରୀ କୋଶଲି ହେ, ତ ଆମର ଭାଷାରେ ଆମକର ଶିକ୍ଷାଦାନ କରାଯାଉ। ଯେନ୍ତା କଟିକିଆ ମାନେ ଓଡ଼ିଆ ଲେଖିକରି 100 ମାର୍କ, 100ରୁ 100 ମାର୍କ ଆନୁଛନ୍, କିନ୍ତୁ ଆମର ଛୁଆ ମାନେ ଫେଲ୍ କରୁଛନ୍। ସେଥିର୍ ଲାଗି ଆମେ କହୁଛୁ ଯେ ଆମର ଭାଷାରେ ପ୍ରାଥମିକ ସ୍ତରରୁ ମାନେ ପଢ଼ାଯାଉ, ଆରୁ ଆମର ଭାଷାରେ ଆମକୁ ତାମାନେ ସବୁ ମାନେ ୟୁନିଭର୍ସିଟି ତକ୍ ଯାଉ। ତାର୍ ସାଙ୍ଗେ ଯେନ୍ ସ୍ୱାସ୍ଥ୍ୟ, ଶିକ୍ଷା ସବୁ କ୍ଷେତ୍ରରେ ଅବହେଳା କରୁଛନ୍, ଆମର ଇନ କଡ଼ି କାରଖାନା ଥାଇକରି କଟିକିଆ ମାନେ ଇନ ଆସିକି ଚାକିରି କରୁଛନ୍, ଆମର ପିଲା ଦାଦନ ଯାଉଛନ୍, ତ ସବୁ କ୍ଷେତ୍ରରେ ଦେଖିକରି ଆମେ କୋଶଲ ରାଜ୍ୟ ଦାବି କରୁଛୁଁ, ଆରୁ ଆମର ଭାଷାକେ ସାଂସ୍କୃତିକ ମାନେ ଆମର ଯେନ୍ ଅଷ୍ଟମ ସୂଚୀରେ ସାମିଲ କରାଯାଉ ବୋଲିକରି ଆମେ ଦାବି କରୁଛୁ। ଆପଣ ଯେନ୍ କଥା ଇହାଦେ କହିଲେ କି ପାଣ୍ଡେ ସରକାର ବୋଲିକରି, ସେ ପାଣ୍ଡେ ସରକାର କିଏ, ତାଙ୍କର ଭୂମିକା କାଣା ଏଇ ଜାଗାରେ? ଆଜ୍ଞା, ଟୋଟାଲ ସବୁ ତାମିଲ ଶାସନ ହେଇଗଲାନ। ପଶ୍ଚିମ ଓଡ଼ିଶା ହଉ କି ସାରା ଓଡ଼ିଶା ହଉ, ତାମିଲ ମାନେ ଶାସନ କରୁଛନ୍, ମାନେ ପରିବର୍ତ୍ତନ ହେ। ଆର୍ ଇ ତାମିଲ ସରକାର ବୋଇଲେ ଖାଲି ନବୀନ ପଟ୍ଟନାୟକ ମହୋଦୟ ଖାଲି ସେ ପୁତଲାନ, ପାଣ୍ଡିଆନ ଶାସନ କରୁଛେ ଓଡ଼ିଶାରେ। ଆର୍ ଆମେ ଓଡ଼ିଶାର ଯେତେ ବି ପଶ୍ଚିମ ଓଡ଼ିଶା କି କୋଶଲବାସୀ ଯାହା ବି ଅଛୁ, ଆମେ ସବେ ମାନେ ଗୋଲାକାର ହଉଛୁ ଆର୍ 2 ଟଙ୍କା 4 ଟଙ୍କାରେ ବିକ୍ରି ହେଇକରି ଆମର ନିଜର ଇଜ୍ଜତକେ ବିକୁଛୁ। ନିହାତି ଭାବରେ ଦେଖୁନ୍ କି ଆଉ ବି ଆମର ସାଙ୍ଗେ ଯୁବକ ରହିଛନ୍, କାଣା କହିବେ ପଦଯାତ୍ରାକେ ନେଇକରି, ଭାଷାକେ ନେଇକରି ଯେନ୍ ପଦଯାତ୍ରା କରୁଛନ୍? ଦେଖୁନ୍, ଆମର ଭାଷାର ଉପରେ ଦେଖୁନ୍, ଆମର ଭାଷାରେ ହଉଛେ, ଆମର ଭାଷାରେ କେନ୍ତା, ଆମର ଭାଷାରେ ଗୁଟେ ଯେନ୍ ରଙ୍ଗବତୀ ଗୀତ ଅଛେ, ସେଠି ବିଶ୍ୱ ଦରବାରରେ ଯାଇକରି ଆମର ନାଁ କମେଇଛେ। ତିନ୍ ତିନିଟା ପଦ୍ମଶ୍ରୀ ପାଇଛନ୍, ରାଷ୍ଟ୍ରପତି ପଦ୍ମଶ୍ରୀ ପାଇଛନ୍। ଆମର ଦେଖୁନ୍, ଆମର ଭାଷାରେ ଫିଲ୍ମ ହେଇଛେ, ବୋକା, ଶଲା ବୁଢ଼ା, ଆର୍ ଦେଖୁନ୍, ରିସେଣ୍ଟଲି ବି ଗୁଟେ ଫିଲ୍ମ ବାହାରିଥିଲା, ଦେଖୁନ୍, ସେଠି ବି ତିନ୍ ତିନିଟା ଆମର ପଦ୍ମଶ୍ରୀ ପାଇକରି ତିନ୍ ତିନିଟା ନାଁ କମେଇକରି ପଦ୍ମଶ୍ରୀରେ ଅଛନ୍। ତଥାପି ବି ଦେଖୁନ୍, ରାଜ୍ୟ ସରକାର, କେନ୍ଦ୍ର ସରକାର ଦୁହି ପଟ ଅତି ମନୋଭାବ କରୁଛନ୍। କାଁ ହେଲା ଯେ? କାଁ ହେଲା? ଶୁନୁନ୍, ତଥାପି ବି ଆମର ଭାଷାକେ ମାନ୍ୟତା ନି ଦେବା, ସମ୍ବିଧାନର ଅଷ୍ଟମ ସାମିଲ କରାଯାଉ, ନଚେତ୍ ଆଗାମୀ ଦିନେ ଭୟଙ୍କର ଆନ୍ଦୋଳନ ହେବା। ସେଟା ଯଦି ଭୟଙ୍କର ଆନ୍ଦୋଳନ ଯାହା ବି ଜାଣା ହେବା, ସେଟା ରାଜ୍ୟ ସରକାର ଆଉ କେନ୍ଦ୍ର ସରକାର ସେଟା ଦାୟୀ ରହିବେ। ଦେଖୁନ୍, ଭାଷା ଆମର ସମ୍ବଲପୁରୀ ଭାଷା ପ୍ରାୟ 2ରୁ 2.5 କୋଟି ଲୋକ ଆମେ ସମ୍ବଲପୁରୀ ଭାଷା କହୁଛୁଁ। ଆମର ଭାଷାକେ ମାନ୍ୟତା ନାଇଁ ଦେବାର, ଆମର ସଂସ୍କୃତିକେ ମାନ୍ୟତା ନାଇଁ, ଆମର ପରମ୍ପରା ନାଇଁ, କିଛୁକେ ସେମାନେ ବୈମାତୃକ ମନୋଭାବ ଦେଖଉଛନ୍। ବୋଇଲେ ଆମର ଯେତେ ଲୋକ ଅଛୁଁ ଆମେ ଭକୁଆ କେଁ? ଆମେ ତ ଭକୁଆ ନାଇଁ, ଆମର ଭାଷାକେ ଯେନ୍ତା କରିବ ଆମକୁ ପ୍ରଦାନ କରାଯାଉ। ନିହାତି ଭାବରେ ଦେଖୁନ୍, ଇ ଉପରେ ଆପଣମାନଙ୍କର ମତାମତଟା କାଣା? ଭାଷାର ଉନ୍ନତି ଲାଗି, ନିଜର ଅଞ୍ଚଳର ଉନ୍ନତି ଲାଗି ଇହାଦେ ପଦଯାତ୍ରା ଚାଲିଛେ। ଇ ଉପରେ ଆପଣମାନଙ୍କର ମତାମତ କାଣା, ଆମର କମେଣ୍ଟ ସେକ୍ସନରେ ଜଣାଇ ଦେବେ। ଆପଣ ଦେଖୁଛନ୍ ବଲାଙ୍ଗୀରରୁ ମୋର୍ ସମିଆ।